Hello friends, welcome to our new vlog. ତ ଫ୍ରେଣ୍ଡସ୍, ମୁଇଁ ଆଜି ଯାଉଛେଁ ପାଣ୍ଡିଆନ ର ପ୍ରୋଗ୍ରାମରେ, ତ ଭିଡିଓଟା ବହୁତ ମଜା ଲାଗ୍ବା, ତ ଭିଡିଓକେ ଲାଷ୍ଟ ତକ୍ ଦେଖବ। ଓ ମାଇ ଗଡ୍! ତ ଫାଇନାଲି ମୁଇଁ ପହଞ୍ଚି ଗଲି ପାଣ୍ଡୁର ପ୍ରୋଗ୍ରାମ ଥି। ତ ଦେଖନ୍, ପୁରା ଷ୍ଟେଜ୍ ଖତରନାକ ବନା ହେଇଛେ। ତ ମୁଇଁ ଆଗକେ ଯାଉଛେଁ, ଦେଖୁଛେଁ ଭିଡିଓ। ଓ ଦେଖନ୍, ବହୁତ ବଡ଼ କିନା ବନା ହେଇଛେ। ଓ ଚେୟାର ମାନେ ହଜାର ହଜାର ସଂଖ୍ୟାରେ ପୁରା ରଖା ହେଇଗଲା ନା। ଓ ମାଇ ଗଡ୍, ବହୁତ ଖତରନାକ ଅଛେ ପୁରା। ଓ ଦେଖନ୍, ସବୁଆଡ଼େ ଦେଖନ୍, ବହୁତ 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 ସାରା ଷ୍ଟଲ୍ ମାନେ ବନା ହେଇଛେ। ଓ ଏଟା ସାମାନ ମାନେ ଆସିଛେ ଖାନା ପିନାର ବ୍ୟବସ୍ଥା ଲାଗି। ଓ ଦେଖନ୍, ଟିକେ ଭଲସେ ଦେଖାସି। ଓ ବହୁତ ବଡ଼ ଷ୍ଟେଜ୍, ଏତେ ବଡ଼ ଷ୍ଟେଜ୍ ମନ୍ତ୍ରୀ ଆସିଲେ ନି ହୁଏ ନା, ଏନ୍ତା ଯେ କି ପାଣ୍ଡୁ ଆଇଲେ ଆସି। ଓ କେହି ନି ଆବାର୍ ତ, ମୁଇଁ ଫାଷ୍ଟ ଆସିଛେଁ ଏକଲା ଲୋକ୍। ତ ଦେଖନ୍, ବାସନ ମାନେ ପୁରା ନୂଆ ନୂଆଟା ବି କିନା ହେଇଛେ। ଓ ଖତରନାକ ବନା ହେଇଛେ ଏଟା ତ। ଏତେ ଇନ ପୁରା ଖାନା ବଟା ଯିବା। ଏ ଦେଖନ୍, ପୁରା ଷ୍ଟଲ୍ ମାନେ ବନା ହେଇଛେ। ଓ ବହୁତ ଲୋକ୍ ମାନେ ଏଟା ଖାନା ପିନାର ବ୍ୟବସ୍ଥା ଚାଲିଛେ। ଏଟା ଅପଲୋଡ କରାଯାଉଛେ, ଅନଲୋଡ କରାଯାଉଛେ। ଓ ବହୁତ, ଓ ଏନ ଗେଟ୍ ବନା ହେଇଛେ, ଏନ ପିଲାମାନେ ଆସବେ, ଠିଆ ଉଠବେ, ଖେଲବେ ମସ୍ତ। କେହି ନି ଆବାର୍ ତ ଏଟା ଟିକେ ଦେଖୁଁ ହେଲି। ଓ ଖତରନାକ ଦିଖୁଛେ। ଚେୟାର ମାନେ ତ ଗଦା ଗଦା ଅଛେ ଚେୟାର ମାନେ, ହଜାର ହଜାର, 15-20 ହଜାର ବେଲେ ପାଖେ ଅଛେ କେଁ। ଓ ଖତରନାକ ଦିଶୁଛେ ଷ୍ଟେଜ୍ ତ, ଦେଖନ୍ ଖତରନାକ। ଓ ପୁରା ଫିଲ୍ମ ସିଟି ଲାଗୁଛେ। ତ ଦେଖନ୍, ପୁରା ଟ୍ରକ୍ ମାନେ ବହୁତ ସାରା ଆସିଛେ ସାମାନ ପତର ଏଥିରେ। ତ ମୁଇଁ ଆଉ ଦେଖାସି ଆଗକେ। ଆମେ ପହଞ୍ଚି ଗଲୁନ ଏଟା ଆମର ପ୍ରୋଗ୍ରାମରେ, କେହି ନି ଆବାର୍ ତ ଫିଲହାଲ। ଆଉ ଦେଖନ୍, ପିଲାମାନେ ଆସିଗଲେନ, ଷ୍ଟାର୍ଟ ହେଇଗଲାନ, ପିଲାମାନେ ଆସବା ଷ୍ଟାର୍ଟ ହେଇଗଲାନ। ଓ ଗଦା ଗଦା ପିଲାମାନେ ଆସନ୍। ଆଉ ଏଟା 24ଟା କଲେଜର ପୁରା ସବୁ ପିଲା ଟୁକେଲ୍ ମାନେ ଆସବେ ଆଜିକା। ବହୁତ ଭିଡ଼ ପୁରା। ଦେଖନ୍, ପୁରା ବସିକିନା ଏନ୍ଜୟ ନେବେ ପୁରା। ହିରୋ ହିରୋଇନ୍ ମାନେ ବି ଆସବେ ଆଜି। ଓ ଦେଖନ୍, ପୁରା ଭିଡ଼ ନି କହନା। ଏ ପୁରା ଲାଇନ୍ ଦେଖ ତ ପୁରା। ବହୁତ ଖତରନାକ ଦିଖୁଛେ। ଓ ଆଉ ଗଦା ଗଦା ଆସୁଛନ୍ ପିଲାମାନେ। ଓ ଇଟା ଖାଲି ପିଲାମାନଙ୍କର ସାଇଡ୍ ଅଛେ, ଟୁକେଲ୍ ମାନଙ୍କର ସାଇଡ୍ ଅଲଗା ଥିଲା। ସେମାନେ ଅଲଗା ସାଇଡ୍‌ରେ ଚେକିଂ ଚାଲିଛେ, ଇଆଡ଼େ ପିଲାମାନଙ୍କର ଚେକିଂ ଚାଲିଛେ। ଆଉ ଦେଖନ୍, ବହୁତ ବହୁତ ଗଦା ଗଦା ହଜାର ହଜାର ପିଲା ପୁରା ଆସୁଛନ୍, ଆଉ ବି ଆସବେ ତ। 150 200ଟା ପୁରା ବସ୍‌ରେ ଆସବେ। ପିଲାମାନଙ୍କର ଆସବାର ଆସୁଛନ୍ ନା, ପୁରା ନି ଥମବାର୍ ନା, ପୁରା ବହୁତ ସାରା ଆସୁବା। ଲାଇନ୍ ଦେଖନ୍ ତ, ପୁରା ବହୁତ ଲାଇନ୍ ଲଗା ହେଇଛେ। ଏ ବାପରେ, ଖତରନାକ ହେ। ତ ମୋର୍ ଥୋପଡ଼ା ଟିକେ ଦେଖାସି। ଓ, ଇଆଡ଼େ ଦେଖନ୍, ଘୁମେଇ ଦେସି ସବୁଆଡ଼େ ଟିକେ ଦେଖନ୍। ଓ, ପିଲାମାନେ ମସ୍ତ। ହଁ, ଏଟା କେନ୍ କଲେଜର ଏ ଯେ? ଆସୁଛନ୍ ଗୁଟେ ଗୁଟେ କିନା ବସବା ଲାଗି। ତ ଅଧା ପିଲାମାନେ ସିଆଡ଼େ କାହିଁ ବୁଲୁଛନ୍, ଅଧା ପିଲା ଯାଉଛନ୍ ଇଆଡ଼େ, ଅଧା ପିଲା ତ ପିଲାମାନେ ଗୋଟେ କିନା ଲାଇନ୍‌ରେ ଆସନ୍। ଓ ଦେଖନ୍, ଗଦା ଗଦା ଅଛନ୍ ତ ବୁଆ। ଏତ୍କି ପିଲାମାନକେ ଦେଖି ଅସମ୍ଭାଲ। ଏ ପୋଲିସ୍ ମାନେ ବି ମସ୍ତ ପୁରା ତାକର୍ କାମରେ ଲାଗିଛନ୍। ଓ ଦେଖନ୍, ପୁରା ବସି ସାରିଲେନ, ହଜାର ହଜାର ପିଲା ନାସ୍ତା କରବାର୍ ଲାଗି ଆସନ୍। ଏଇଟା ଗୋଟେ ବସ୍। ନାସ୍ତା କରବାର୍ ଲାଗି ଆସନ୍ ପିଲାମାନେ। ଓ, ଲାଇନ୍ ଲଗା ହେଇଛେ ନାସ୍ତା କରବାର୍ ଲାଗି। ପୋଲିସ୍ ମାନେ ବି ସିକ୍ୟୁରିଟି ଦେଇଛନ୍। ତାରପରେ ପାଣ୍ଡୁ ଆସବା, ପାଣ୍ଡୁ ଭିଡିଓ ଟିକେ ଦେଖଲା। ତ ଆମେ ଦେଖନ୍, ପୁରା ପିଲାମାନେ ପୁରା ଭରନ୍, ପୁରା ଫାର୍ଷ୍ଟ ଲାଷ୍ଟ ପୁରା ଫୁଲ୍ ଭରି ହେଇଛନ୍ ପ୍ରୋଗ୍ରାମ୍ ଦେଖବାର୍ ଲାଗି। ନ୍ୟାସନାଲ୍ ପ୍ରୋଗ୍ରାମ୍ ବୋଇଲେ ତ ପୁରା ଥିଏଟର୍ ପୁରା।